ପାନ କରସନ୍ ଗୋ, ନା? ଇଟା ଗୁଟେ ତ ପରମ ଘର ଭାଙ୍ଗିଟା ରେ। ଇଟା ଦେଖେ, ଇଟା ଝଗଡ଼ା ଶୁନି ଶୁନି କେତେ ଲୋକର ଘର ଭାଙ୍ଗଲା ଯେନ ଯେ ନା କହ। କାହାର ଘର ଭାଙ୍ଗିଛେ କେ ବତା ତ ଶୁନସି। ଆରେ ତାକରଟା ତ ପହେଲା ଭାଙ୍ଗିଛେ। ସରକାର ଗୁଟେ ଲେଖା ପ୍ରଧାନମନ୍ତ୍ରୀ ଆବାସଟେ ଦେଇଥିଲା ଦାଦା ଘରକୁ, ହେ ମାନଙ୍କରଟା ପହେଲା ଭାଙ୍ଗିଛେ। ବୋଲେ ତୁମର କନିଆ କେଣେ ପଲେଇ ଯାଇଛେ ବୋଲେ ସେଠି ମୋର କାଇଁ ଦୋଷ କହ ତ? ମୋର ଝଗଡ଼ା ଶୁନି କରି ଯଦି କାଣା ହେଇଯାଉଛେ ତୁମର ବେଲେ, ବୁଆ ଗୋ। ଯେ ଶୁନ ତ। ହଁ, ହଁ। ଚାଲ ତ ଯିମା। ଟିକେ ରହ, ହେନୁ ଆସ। କାଁ ହେଲା ଯେ? ଆମର ତ ଗୁଟେ ଭଏରା କମେଡି ନାଇଁ, ଆମେ ଯେନ୍‌କେ ବି ଯାଏସୁଁ, ପହେଲା ଭଏରା କମେଡି କରସୁଁ। ତ ଭଏରା କମେଡି ଯଦି ଯେନ୍ ଯେନ୍ ମାନେ ଦେଖବାର୍ ଲାଗି ଟାକିଛନ୍, ଟିକେ ଭିଜି କରି ତାଲି ମାରୁ, ହେନୁ ଷ୍ଟାର୍ଟ କର୍ମା। ଇଆଡ଼େ ଖାଲି ବାଜୁଛେ ତାଲି, ଆଡ଼େ ନାଇଁ ବାଜବାର୍। ହେଆଡ଼େ କେ ନାଇଁ ଶୁଭବାର୍ ଲାଗି ଲାଗୁଛେ। ନାଇଁ, ହେଆଡ଼େ ବି କରବା। ନାଇଁ, ନାଇଁ, ତୁମେ କହିଲେ ନାଇଁ। ତାଲି ତୁଲା ନାଇଁ ମାର, ମୁଇଁ କହିଲେ ନା। ତାଲି ଟିକେ ହେଇଯାଉ। ଦେଖିଲ, ମତେ କେତେ ଭଲ ପାଏସନ୍, ମତେ ଡାକିଦିଏ, ତମକୁ ନାଇଁ। ହଁ, ହଁ, ତୋତେ ଭଲ ପାଏସନ୍ ରେ, ମତେ ଟିକେ ଲଗି ପିଲା, ମତେ ଗୁଟେ ଭଲ ପାଏବେ। ମୁଇଁ ତ ଅଲଗା ଦୁନିଆରେ। ଦେଖ, ଦେଖ, ପହେଲା କିଏ ଝଗଡ଼ା ଲଗାବାର ରଖି ଖୋଜୁଛେ କହ ତ? ଆର୍ ସେଥି କରି ମତେ ଝଗଡ଼ାଲୁ ବୋଲସି, ମୁନୁ। ଛି ରେ। ଏ ଛି ରେ, କେନ୍ତା ଛି ରେ ବୋଲୁଛେ ଦେଖ ତ। ଏ ତ ଚଣ ତ, ଇତାର ଚଣ କେ ପହେଲା ଦେଖ, ଯେତ୍କି ଲିପଷ୍ଟିକ୍ ମାଖିଛେ କି ନି, ହେତ୍କି ମୋର୍ ବ୍ଲଡ୍ ନାଇଁ ମୋର୍ ଦିନେ। ହେତ୍କି ଦି ଲିପଷ୍ଟିକ୍ ମାଖିଛେ। ଫିର୍ ବି ତ ଇ ଲିପଷ୍ଟିକ୍ ମାଖିକେ ତୁମେ ଭଲ୍ ପାଇସ, ଆଏ କି ନି? ଏଟା ବିଲକୁଲ ନାଇଁ। अरे दूर से देखा तेरा गोरा गोरा गाल, अरे दूर से देखा तेरा गोरा गोरा गाल, ପାସ୍ କେ ଆସିକରି ଦେଖା ତେ ଫେୟାର ଏଣ୍ଡ ଲଭଲି କା କମାଲ। ଏକ୍ଚୁଆଲି ସତ୍ କହେମି ଇଟା, ଆମେ ଏକ୍ଚୁଆଲି ଯଦି ପଛେ କମେଡି ନିକେ ଯିମା, ଯେହେତୁ ଆମର ମରଦ ଜାତକେ ଯଦି ଗୁଟେ କଲମଟେ ଲଗେଇ ଦେଲାନ, ବିପଦ କହେମି, ଯେତେ ନ ମରଦ ମାନେ ଅଛନ୍, ଭିଜି କରି ଗୁଟେ ତାଲି ମାର। ହେଲା? ଏକ୍ଚୁଆଲି ମାଇଝି ମାନେ ସୁନ୍ଦର କି ମୁନୁଷ ମାନେ ସୁନ୍ଦର? ମାଇଝି ମାନେ ସୁନ୍ଦର। ରହ ରେ, ତୁଇ ତତେ କହେବି। ରହ, ରହ, ରହ। ପହେଲା ଆମେ ପିଲାମାନେ ସୁନ୍ଦର ହଉ କି ନି? ମତେ ଗୁଟେ କଥା କହ, ଯଦି ଗୁଟେ ପିଲାର ମେଛା ବାହାରଲେ ସୁନ୍ଦର ଦିଶସି, ଦିଶସି କି ନି? ତୋରଟା ଯଦି ମେଛା ବାହାରଲେ ସୁନ୍ଦର ଦିଶବୁ ତୁଇ? ଦିଶବୁ କେଁ? ରହ, ରହ, ତୁମେ କହୁଛ, ମୁଇଁ ବି ଗୁଟେ କଥାଟେ କହୁଛେଁ। କହ। ଯଦି ମାଇଝି ମାନେ ସୁନ୍ଦର ନୁହେଁ, ତୁମେ ମୁନୁଷ ମାନେ କାଁ ହେଲା ଯେ ବିହା ହେସ? ବିନା ଛଡ଼ା ଲେଖେ ନାଇଁ ବୁଲତ? ବୋଇଲେ ତୁମେ କାହାକେ ବିହା ହେସ? ତୁମେ ତ ହେ ମୁନୁଷ କେ ବିହା ହେସ। ରହ, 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 ହେଲା। ତୁମର ତ ମେଛା ଯଦି ଆଙ୍କିଲେ ବି ଅସୁନ୍ଦର ଦିଶବ। ଆମେ ଲୋକମାନେ ଯଦି ଚନ୍ଦା ହେଲେ ବି ସୁନ୍ଦର ଦିଶବ। ଦିଶମା କି ନି? ଯଦି ତୁମେ ଟୁକେଲ ମାଇଝି ମାନେ ଯଦି ମାନେ ନାଡ଼ି ହେଲେ ଭଲ୍ ଦିଶବ। ଭଗବାନ ସମସ୍ତଙ୍କୁ ଅଲଗା ଅଲଗା ଗଢ଼ିଛନ୍, ବୁଝିଲ? ତୁମେ କାଣା ଗୁଟେ ସବୁ ଚେଞ୍ଜ କରିଦଉଛ? କାଣା? ଯେନ୍ଟା ସତ୍ କଥା ମୁଇଁ ହେଟା କହୁଛେଁ। ଆମେ ନ୍ୟାଚୁରାଲ ବିୟୁଟି, ବୁଝିଲ ତ? କିଛି ନାଇଁ ମାଖିଲେ ବି ସୁନ୍ଦର। ମାଖି କରି ଟିକେ କେତେ। ଆମେ ଲୋକମାନେ ନାଇଁ କେଁ, ଯଦି ଇନ୍ତେ ଇନ୍ତେ ଯିମୁ ବେଲେ ବି ସୁନ୍ଦର ଦିଶସି। ଇହା ଇନ୍ତେ ହେନ୍ତା ଚାଲ, ଚାଲ, ଚାଲ। ଆମେ ଏନା ମାନେ ଆନା ଭାଙ୍ଗ ବେଲେ ବି ସୁନ୍ଦର ଦିଶସି। ତୁମେ ହେନ୍ତା କହ। ଆମେ ଯେନ୍ତା ବି ହେଲେ କି ନି, ଲେଙ୍ଗଡ଼ି ହଉ, ଛୁଟି ହଉ, କେତି ହଉ, ସୁନ୍ଦର ଦେଖ ସମସ୍ତେ ଚେହେରା, ବୁଝିଲ? ଏଟା ନାଇଁ ସେ ବିୟୁଟି ପାର୍ଲର ବାଲା କରନେ କେଁ, ମାନେ ଅଲଗା ନା, ବୁଝିଲ କି ନି? ସେ ବିୟୁଟି ପାର୍ଲର ଯଦି ଇତାର ଦେଖୁଛ କେନ ଗୁରା ଗୁରା ଗାଲ, ମାଏ କୁହ ତୁମେ ଯଦି ପୁଟି ନାଇଁ ମାରିଥିବା ଏଇ ନାଇଁ ଗାଲେ, ଆଇଲା ବେଲେ ଗାଡ଼ି ଥି ମେକଅପ୍ ହେଇଯାଇଛେ ଯେ, ହେଇଯାଇଛେ ଯେ, ହେଇଯାଇଛେ ଯେ।